ହ୍ୟାଲୋ ସାଙ୍ଗମାନେ, ସମସ୍ତଙ୍କୁ ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ହେଇଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ରେ। ତ ଇହାଦେ ଇନ ମୋର୍ ଭିଡ଼ିଓକେ ଷ୍ଟାର୍ଟ କଲି ମୁଇଁ, ଦେଖୁନ୍। ଆଉ ଇହାଦେ ଇଟା ଗାଡ଼ି ବାହାର୍ କରୁଛନ୍ ଆମର୍ ବାବୁର୍ ବାପା। ଆମେ ଯଉଛୁଁ ଆଜି ନରସିଂହନାଥ। ଦିନ୍ ହଉଛେ ସୋମବାର ଆଉ ତାରିଖ ହଉଛେ 11 ତାରିଖ। ତ ଆମେ ଇଟା ଗାଡ଼ି ଗୁଟେ ଆନିଥିଲୁ, ଆନିଛୁଁ ବେଲେ ଗାଡ଼ି ପୂଜା ନି କରିଥେଇ। ତ ମୁଇଁ କହେନି, ଚାଲ ଆଏଜ୍ ସୋମବାର ଦିନେ, ଭଲ୍ ଦିନେ ଗାଡ଼ି ପୂଜା କରି କରି ପଲେଇ ଆସ୍ମା କହେନି ବେଲେ ଆମର୍ ବାବୁର୍ ବାପା ହଁ କହେଲେ। ତ ଇନ ଦେଖୁନ୍, ନାକ୍ କ୍ୟାମେରା କରିଦେଲି। ଆଉ ଇଟା ଦେଖୁନ୍, ମୋର୍ ସୁନୁ ମୁନୁ କେନ୍ତା ହସୁଛେ। କେନ୍ ଆଡ଼େ ଗୁଟେ ଯିବାର୍ ଥିଲେ କିନି ସେ ପୁରା ବହୁତ୍ ଖୁସ୍ ଥିସି। ଆଉ ଯାହା ବି ହଉ, ଆଏଜକା ବୁଲି ଯଉଛୁଁ ବୋଲି ଭାବୁଥିସି। ତ ଇଟା ଦେଖୁନ୍, ଆମର୍ ବାବୁର୍ ବାପା ଗାଡ଼ି ଚଲଉଛନ୍। ଆଉ ଇନ ତାପନେ କହେସନ୍ ଯେ, ଗାଡ଼ିର ମାଲକେନ୍ ଆଉ ଛୋଟ୍ ମାଲିକ୍ କରି ବସିଛ, ଆଉ ମୁଇଁ ତୁମର୍ ଡ୍ରାଇଭର୍ ଏନେ ଗା, ତମକେ ମୁଇଁ ଇଟା ବୁଲେଇ ନଉଛେଁ କହେସନ୍ ବେଲେ କିନି ମୁଇଁ କହେସିଁ, ଡ୍ରାଇଭର୍ ଲୁକର୍ କାମ୍ କାଣା କହ? ଯେନ୍ ଆଡ଼େ ନିଅ କହେଲେ ନେବେ ସେମାନେ। ତ ହେନ୍ତା ବୋଲି ତମେ ଭାବି ଚାଲ ବୋଲିକରି ତାହାକୁ କହେସିଁ ବେଲେ ସେମାନେ ଇନ ହସନ୍, ହସନ୍ ବେଲେ ଟିକେ ବାଗି ହିଁ ମୁସ୍କୁରାସନ୍, ଦେଖୁନ୍। ତ ଇଟା ଆମର୍ ଗାଁର ରାସ୍ତା ଏ। ତ ଆମେ ଯଉଛୁଁ ଆଜକା ବୁଲି, ବୁଲି ବୁଲା ବି ନି ଯଉଥେଇ, ଘରେ ବୋର୍ ଲାଗି ଯାଉଥିଲା। ତ ଇଟା ଦେଖୁନ୍, ପାଇକମାଲ ଗାଁ ଇଟା। ତ ଇଟା ଡବଲ୍ ରୋଡ୍ ବନିଛେ ଏଭେ। ଏନ୍ତା ପାଖେ ପାଖେ ଲାଗି ଲାଗି ଘର୍ ମାନେ ଥିଲା, ସେ ଘର୍ ମାନେ ଭାଙ୍ଗି ଦେଇକରି ଇଟା ନୂଆ ନୂଆ ଘର୍ ମାନେ ବନେଇଛନ୍। ଆଉ ଇଟା ଡବଲ୍ ରୋଡ୍ ହେଇଛେ ବେଲେ ଇଥର ପୁରା ବହୁତ ଖାସ୍ ଲାଗ୍ସି ଜାଗା। ଆଉ ଇନ କିନି ଦଶହରା ପୂଜା ବି ପୁରା ଜୋରଦାର ହେସି। ତ ଇହାଦେ ଯିମା, ଚାଲୁନ୍ ନରସିଂହନାଥର ମେନ୍ ଗେଟ୍ ଆପଣମାନକେ ଦେଖାମି। ତ ଇନ କପଡ଼ା ଦୁକାନ ମାନେ ବି ଲାଗିଛେ। ପୁରା ବଡ଼େ ବଡ଼େ ଦୁକାନଟେ ଅଛେ, ଜିନ୍ଦଲ ମଲ୍ କହେସନ୍, ହେଟା ବି ଏଭେ ନୂଆ ବନିଛେ। ପୁରା ହର୍ ସାମାନ ମିଲସି, ଯିଏ ବି ଆସ୍ବ ପଲେଇ ଆସ୍ବ। ସାଡ଼େ ପଲେଇ ଗଲାନ, ସେଟା ଦେଖେଇ ନି ପାରେ। ଇ ରୋଡ୍ରେ ଯଉଛୁଁ କିନି, ଆଏଲା ବେଲେ ଯଦି ଫେର୍ ଭିଡ଼ିଓ କଲେ ଆପଣମାନକେ ଦେଖାମି। ତ ଇଟା ଦେଖୁନ୍, ଆଉ କେଭେ ଆଦେ ଯଦି ଆମେ କପଡ଼ା ଘିନି ଆଇଲେ ବି ସେ ଦୁକାନ ଦେଖାମି। ତ ଇଟା ଦେଖୁନ୍, ନରସିଂହନାଥ ଯିବାର୍ ବାଟର୍ ଗେଟ୍, ପାଇକମାଲର ମେନ୍ ଗେଟ୍ ଏଇଟା। ତ ଆମେ ଇଟା ନରସିଂହନାଥକେ ଯାଉଛୁଁ, ମାନେ ନରସିଂହନାଥ ଯିବାର୍ ରାସ୍ତାକେ ହିଁ କ୍ରସ୍ କନୁ ବଲବାର୍ ଜାଗାରେ ଯାଉଛୁଁ ବଲଦେଲି। ତ ଇଟା ଦେଖୁନ୍, ସେ ଲକ୍ଷ୍ମୀ ବସ୍ କହେସନ୍, ସିଆଡ଼ୁ ଆସୁଛେ, ଇଆଡ଼ୁ ଆମେ ଯାଉଛୁଁ ବେଲେ ଇନ ପୁରା ବୁଢ଼ା ଲୋକଟିଏ ଝୁଲା ଝୁଲି ଧରିଛେ। ସେ ତାର୍ ଗାଡ଼ି ସଟକି ଯାଇଥିଲା ବେଲେ ତାର୍ ବାପା ଗଲେ, ଫେର୍ ଷ୍ଟାର୍ଟ କରିଦେଲେ ଆଉ ତାହାକେ ବଟେଇ ଦେସନ୍ ବେଲେ ଆମେ ଫେର୍ ଇଟା ଆଗକେ ଯାଏସୁଁ, ଦେଖୁନ୍। ତ ଇଟା ଆମେ ପଲେଇ ଆସ୍ଲୁନ ଇହାଦେ ନରସିଂହନାଥ, ମାନେ ପଖାପାଖି ଇଟା ଦେଖୁନ୍, 1 କିଲୋମିଟର ଅଛି। ଆରୁ ଇଟା ଲାଗିଛେ ନ, ସେ କାଣା କହେସନ୍ ଯେ ଏନ୍ତା ହୋଟେଲ୍ ମାନେ ଖୁଲିଛନ୍ ବାଟେ। ତ ଇଟା ଦେଖୁନ୍, ନରସିଂହନାଥ ଆମେ ପଲେଇ ଆସ୍ଲୁ। ତ ଇନ ଗେଟ୍ ଲାଗିଛେ, ଇ ଗେଟ୍ ଭିତରରୁ ହିଁ ଯିମୁ ଆମେ। ତ ସେ ଆଜ୍ଞା, ହେଟା ପୁଲିସ୍ ଆଜ୍ଞା ଆସନ୍ ଆଉ କହେସନ୍, "କେହିଁ ଯାଉଛ? ଗେଟ୍ ଖୋଲ" କହେସନ୍ ବେଲେ, ଗାଡ଼ି ଟିକେ ପୂଜା କରାବାର୍ ଅଛି ଆଜ୍ଞା, ତ ହେଥିର୍ଲାଗି ଗେଟ୍ ଖୋଲ୍ନି କହେସନ୍। ତାପରେ ହରନ୍ ମାରସନ୍, ନି ଶୁନନ୍ ବେଲେ ତାପରେ ନିଜେ ଯାଇକରି ହିଁ ଖୋଲସନ୍। ତ ଇହାଦେ ଆମେ ଇଟା ଦେଖୁନ୍, ଗେଟ୍କେ ଢୁକଲୁ ଆରୁ ଇହାଦେ ଆମେ ଯିମୁ। ଇନୁ 1 କିଲୋମିଟର ଚାଲି ଚାଲି ଗଲେ ଭଲ୍ ଲାଗିଥିତା, ବାକି ଗାଡ଼ିରେ ଯାଉଛୁଁ ବେଲେ ଭଲସେ ସୁଟିଂ କରି ନି ହେଲା ବେଲେ ଫିର୍ ଫିରି କରି କରସି ମୁଇଁ କହ, ଆଗକେ ଅଛି ଦେଖିବେ। ତ ଇନ ଦେଖୁନ୍, ମହାରାଜ ବସିଛନ୍, ବାଭନ୍ ଆଜ୍ଞା। ତାହାକୁ କହେସୁଁ, ଗାଡ଼ି ଆମର୍ ପୂଜା କରାବାର୍ ଅଛି, ପୂଜା କରମୁ ବୋଲି କହେସୁଁ ବେଲେ ସେମାନେ କହେସନ୍, ହଁ, କରିଦେମା ପୂଜା, ଯ ସାମାନ ଘିନିକରି ପଲେଇ ଆଇବ, ପୂଜା ସାମାନ କହେସନ୍ ବେଲେ ଇଟା ଦେଖୁନ୍, ଆମେ ଇହାଦେ ସମଲୁ ମନ୍ଦିର୍ ଭିତର୍। ତ ଦେଖୁନ୍, ଇଆଡ଼େ ଏଭେ କିନି ପୁରା ସବୁ ବଦଲି ଯାଇଛେ। ଇଟା ମୁଇଁ 5-6 ବର୍ଷ ହି ନରସିଂହନାଥ ଆସିଛେଁ। ଏତେ ପାଖେ ଅଛି ଆଉ ଆମେ ଆସି ନି ପାରୁଁ। ଆମର୍ ଦୁକାନ ଲାଗି ହିଁ ଦୁକାନ ବନ୍ଦ କରି ନି ହୁଏ। ଆଉ ସେଟା ଦେଖ, ବଜରଙ୍ଗ ବଲି, ହେଟା ଗାର୍ଡେନ୍ ଥିଲା ଇନ। ଇନ କିନି ଗାର୍ଡେନ୍ ଥିଲା ଆଉ ବହୁତ ବଢ଼ିଆ ଲାଗୁଥିଲା, ଫଟୋ ଫୁଟା ହେବାର୍ ଲାଗି ବି ପୁରା ମସ୍ତ ଲାଗେ। ବାକି ଏଭେ ପୁରା ବଦଲେଇ ଦେଇଛନ୍, ମାନେ ହେତେ ଖାସ୍ ନି ଲାଗେ କହ, ଆଘ ଯେନ୍ତା ଲାଗୁଥିଲା ଏଭେ ଟିକେ ହେତେ ଖାସ୍ ନି ଲାଗେ, ବେଲେ ସୁନସାନ୍ ଲାଗ୍ସି। ମାନେ ରୋଡ୍ ବନେଇ ଦେଇଛନ୍ ସେନ, ସେ ଛୁଆମାନଙ୍କର ସେ ସୁରୁ ସୁରୁ ଗାଡ଼ି ମାନେ ଅଛି। ତ ଇଟା ଦେଖୁନ୍, ଅର୍ଜୁନ ଆଉ କୃଷ୍ଣ ଭଗବାନ ସାରଥି ହେଇଛନ୍, ଆଉ ଅର୍ଜୁନ ଯେନ୍ ମହାଭାରତରେ ଯୁଦ୍ଧ କରି ଯାଏସନ୍, ସେ ସିନ୍ ଦେଇ ଦେଇଛନ୍ ଇନ। ତ ଚାଲ୍ ନ ଗା ବୋଲିକରି ଇଟା ଲେହେଟି ଲେହେଟି ଦେଖୁଛନ୍ କହ। ତ ଇଟା ଦେଖୁନ୍, ସେ ମହାଭାରତରେ ଯେନ୍ ଯୁଦ୍ଧ ହେସି କିନି, ମହାଭାରତ କାହାଣୀ କହିଦଉଛେଁ ଆପଣମାନକେ। ତ ଇନ ଫସିଛନ୍ ଇଟା, ଅଭିମନ୍ୟୁ ଚକ୍ରରେ ଯେନ୍ ଚକ୍ରବ୍ୟୁହ କି କାଣା ଗୁଟେ କହେସନ୍ ଯେ, ଇନ ଦେଖୁନ୍, ଇ ସିନ୍‌କେ ବି ଇଟା ଦେଇ ଦେଇଛନ୍ ଇନ, ଭଲ୍ ଲାଗ୍ସି। ଆଉ ସିଆଡ଼େ ସରସଜ୍ୟା ଅଛେ। ତ ହେନ୍ତା ଇଟା ଅଛେ, ଏଭେ ନୂଆ ନୂଆ ବନେଇଛନ୍ ଦେଖୁନ୍। ତ ଆଘ ଇଠାନେ ଇଟା ଏନ୍ତା ଗାର୍ଡେନ୍ ଭଲିଆ ହେଇକରି ଥିଲା। ଆଉ ଇନ ଫୁଲ୍ ବଗିଚା ମାନେ ଥିଲା, ପୁରା ବହୁତେ ଖାସ୍ ଲାଗେ। ଇଟା ଦେଖୁନ୍, ସରସ୍ ସଜିଆ ହେଇଛେ। କାଣା କହେସନ୍, ଭୀଷ୍ମ କି କାଣା ତାକର୍ ନାଁ ଯେ ବୁଆ, ମୁଇଁ ତ ନି ଜାନେ। ତ ଇନ ଦେଖୁନ୍, ଆମର୍ ବାବୁର୍ ବାପା ଚଷମା ଟିକେ ଲଗାସନ୍ ଆଉ ମୁଲ୍ ମୁଲ୍ କୁଲ୍ କୁଲ୍ କରି ଟିକେ ମୁଲ୍କି ହସା ମାରସନ୍ ବେଲେ ଭଲ୍ ଦିଶୁଛେ ବୋଲି ମୁଇଁ ବି ତାହାକୁ କହେସିଁ। ତାପରେ ଆମେ ଇଟା ଯାଉଛୁଁ ଇହାଦେ ସମୁ ମନ୍ଦିର୍ ଭିତର୍। ଇଟା ମନ୍ଦିର୍ ଭିତର୍ ହି ଏ, ବାକି ଫିର୍ ଗୁଟେ ହେନ ସେ ସିଂହଦ୍ୱାର୍ ବାଗି ବନେଇଛନ୍, ତାପରେ ମନ୍ଦିର୍ ଏ, ଆଉ ହେନ ଭୋଗ ଫୋଗ ବି। ତ ଇଟା ଦେଖୁନ୍, ଏନ୍ତା ଇଟା ମାନେ ବସିଛନ୍, ସେ କାଣା କାଜୁ, କିସମି, ଅଏଲା, ବେହେରା, ହଡ୍ଡା, କାଣା କହେସନ୍ ଯେ। ତ ଆଜି ପୁରେ କଲେକ୍ଟର ଆସବେ ଦେଖି, ମାନେ କେନ୍ତା କାମ୍ ହଉଛେ ବୋଲି ଆସବେ। ତ ଇଟା ଦେଖୁନ୍, ଇନ ଚାଉମିନ୍ ବୋଲୁଛେଁ, ଚାଉମିନ୍ ଦୁକାନ୍ ହାଡ଼େ ଅଛେ ଯେ। ତ ଇଟା ଦେଖୁନ୍, ଚପଲ୍ ଇନ ରଖୁଛୁଁ ଆମେ ତିନି ମେ ପିଲାର୍। ଇଟା ଇନ ସମସ୍ତେ ଚପଲ୍ ରଖସନ୍, ଆଉ ଚପଲ୍ର ବି ଗୁଟେ ଜୁଗାଲି ଅଛନ୍ ସେମାନେ। ଇ ଉପରେ ଯଦି ରଖବ ବେଲେ 10 ଟଙ୍କା, ଆଉ ତଲେ ରଖବ ବେଲେ 5 ଟଙ୍କା। ତ ଆମର୍ ଚପଲ୍ ହଜି ହୁଜା ଗଲେ ତମେ ଜାନବ ବୋଲିକରି ସେ ଜୁଗାଲିକେ କହେସି ଆଉ ହସେଁ ଯେ ସେ ପୁରା ବି ନାଇଁ ଗୋ, ମୁଇଁ ଜୁଗିଛେଁ, କେନ୍ତା କରି ହଜବା କହେସନ୍। ତ ଇଟା ଦେଖୁନ୍, ଚପଲ୍ ଚୁପଲା ଖୁଲିଦେନୁ ଆରୁ ଆମେ ଇହାଦେ ଆସୁଛୁଁ। ତ ଇନ ମୁଇଁ ଆମର୍ ବାବୁର୍ ବାପାକେ କହେସିଁ, ଚାଲ ଭିଡ଼ିଓ ଟିକେ କର, ଆଉ ମୁଇଁ ଟିକେ ଆଗକେ ଚାଲସି, ମୋର୍ଟା ବି ଟିକେ ଆସୁ କହେସିଁ ବେଲେ ସେମାନେ କିନି ଟିକେ ବାଗେ ହି କରସନ୍, ଆଉ ଧର୍ ଧର୍ ଧର୍, ନି ଜାନଲେ ଫେର୍ ବାକି ନିବୁ କହେସନ୍। ବେଲେ ଇନ ଦେଖୁନ୍, ଫିର୍ ମୁଇଁ ସୁଟିଂ କରସିଁ ଆଉ ତାପରେ ଚାଲସନ୍ ବଲ। ତ ଇଟା ଦେଖୁନ୍ ଗେଟ୍ ଏ, ଇଟା ମନ୍ଦିର୍ ଭିତର୍ ଯିବାର୍ ଗେଟ୍ ଏ, ତାପରେ ସିଆଡ଼େ ଭୁଜି ଖାଏସନ୍। ତ ଇଟା ଦେଖୁନ୍ ଭିତରକେ ଯିବାର୍ ଗେଟ୍, ଏଭେ ପୁରା ବହୁତ୍ ବଢ଼ିଆ ଲାଗୁଛେ କହ। ଆଘନୁ ଥିଲା କି କେନ୍ତା ଯେ ମୁଇଁ ଟିକେ ନୁହେଁ ଜାନେ, ବାକି ମୁଇଁ ଆଏଜ୍ କା ହି ଦେଖୁଛେଁ ବେଲେ ମତେ ଟିକେ ବେଶୀ ଖାସ୍ ଲାଗଲା। ହେତେ ମୁଇଁ ଧ୍ୟାନ୍ ନି ଦଉଥାଇ କହ, ମୁଇଁ ତ ଭିଡ଼ିଓ ନି ବନଉଥାଇ ବେଲେ ଧ୍ୟାନ୍ କେନ ଦେମି। ଇଥର ଭିଡ଼ିଓ ଷ୍ଟାର୍ଟ କରିଛେଁ ବେଲେ ଟିକେ ଧ୍ୟାନ୍ ଦେଉଛେଁ ବେଲେ କେନ କେନ୍ ଜିନିଷ୍ ଅଛି ବୋଲିକରି। ତ ଇନ ଦେଖୁନ୍, ଦୁଇ ବାପ ଟିକେ ହେନ ଫଟୋ ହେସନ୍, ତାହାକୁ ଫଟୋ ଘିଚି ଦେସି। ଆଉ ମୁଇଁ ଭଏସ୍ ଓଭର୍ ଦେଲା ବେଲେ କି ମୋର୍ କଥା ବେଶୀ ଟିକେ ମିଷ୍ଟେକ୍ ହେସି, ତ ସେଥିର୍ଲାଗି ଆପଣମାନକେ ସରି ବୋଲି କହିଦଉଛେଁ। ତ ଇନ ଦେଖୁନ୍, ଆମର୍ ବାବୁର୍ ବାପା କିନି ତର୍ ତର୍ ହେଇ ପଲେଇ ଯାଉଛନ୍ ଭୋଗ ଟିକିଟ୍ କଟାବାର୍ ଲାଗି। ତାକର୍ ଇନ ଭୋଗ ଖାଏବାର୍ ଲାଗି ବେଶୀ ପସନ୍ଦ, ମାନେ ଭଲ୍ ଲାଗ୍ସି କହେସନ୍ ସେମାନେ। ଆଉ ଏକ୍ଚୁଆଲି ଆମେ ଭୋଗ ଖାଏନୁ କିନି, ବଢ଼ିଆ ଲାଗୁଥିଲା। ତ ଇଟା ଦେଖୁନ୍, ତାପରେ ଟିକିଟ୍ କଟଉଛନ୍। ଆଉ ମୁଇଁ କହେସିଁ, କାଁ ହେଲା କହେସିଁ ବେଲେ, ମୁଇଁ ଟିକିଟ୍ କଟଉଛେଁ, ତୋର୍ କାମ୍ ତୁଇ କର୍ ଗା କହେସନ୍ ବେଲେ, ହଁ କହେସିଁ। ଆଉ ଇଟା ଦେଖୁନ୍, ଆମେ ଦୁଇ ମାଇ ପିଲା ଟିକେ ସାଇଡ଼୍କେ ପଲେଇ ଆସୁଁ। ଆଉ ଇନ ମୁଇଁ ଟିକେ ଆଗ୍ କ୍ୟାମେରା କରିଦେସିଁ। ଆଉ ଟହଲା ଟୁହଲି କରବାରଟା ଟିକେ ଆପଣମାନକେ ଦେଖାସିଁ ବୋଲି ଭାବସିଁ। ଆଉ ଦେଖୁନ୍, ଇଟା ଦେଖଉଛେଁ। ତ ଆମର୍ ବାବୁର୍ ବାପା ସିଆଡ଼େ ଟିକିଟ୍ କଟଉଛନ୍। ତ ଆମର୍ ବାବୁ କହେସି, ମା, ସିଆଡ଼େ ଯିମା ଚାଲ୍, ସେନ ମନ୍ଦିର୍ ଅଛେ କହେସି ବେଲେ ତାହାକେ ମୁଇଁ ଇଟା ଆନୁଛେଁ ଦେଖୁନ୍। ତ ଇନ ଇଟା କାହ୍ନାର ମନ୍ଦିର୍, କୃଷ୍ଣ ଭଗବାନର। ଆଉ ମୁଇଁ କୃଷ୍ଣ ଭଗବାନକେ ହି ପୂଜା କରି କରି ଚାଟିକେ ପେଇଛେଁ। ତ ଦେଖୁନ୍, ସେତାକେ ବି ବେଶୀ ପସନ୍ଦ। ତ ସେ ପଲେଇ ଆସିଛେ ଇଟା ଦେଖୁନ୍, କାହ୍ନାକେ ଦର୍ଶନ କରବାର୍ ଲାଗି ଜୁହାର୍ କରୁଛେ ଦେଖୁନ୍। ଆଉ ତାର୍ ଚଷମାକେ ଥୋଇ ଦେଇଥିସି, ଫିର୍ ଭିଡ଼ସି ଆଉ ଫିର୍ ବହୁତ୍ ଟିକେ ଖୁସ୍ ହେଇଯାଏସି। ତାପରେ ମା, ମନ୍ଦିର୍ ଏ, କାହ୍ନା ଏ, କାହ୍ନା ଏ କହେସି। ତାପରେ ହଁ ବେଟା, ଇଟା କାହ୍ନା ଏ, ଆମର୍ କାହ୍ନା ଭଗବାନ ଏ ବୋଲିକରି ତାହାକେ କହେସି। ତ ଇଟା ଦେଖୁନ୍, ଇହାଦେ ମନ୍ଦିର୍ ପୂଜା କରି ଆସିଛନ୍। ମାନେ ବଡ଼୍ ମନ୍ଦିର୍ ଆଡ଼େ ଆମେ ଯେଇ ନି ପାରି କହ, ନେଲେ ଆପଣମାନକେ ଦେଖେଇଥିତି। ସିଆଡ଼େ କିନି ପୁରା ମସ୍ତ ଝରଣା ଲାଗିଛେ, ଯେନ୍ଟା ଚାଲ୍ ଧାର୍ କହେସନ୍, କପିଲ୍ ଧାର୍ କହେସନ୍, କପିଲ୍ ଧାର୍ କହେସନ୍, ଆଉ ପାଞ୍ଚ ଭାଇ ପାଣ୍ଡବ କହେସନ୍। ଉପରେ ଭୀମ୍ ଧାର୍, ଭୀମ୍ ମୋଡ଼, କାଁ କାଣା କହେସନ୍ କହ, ପୁରା ବହୁତଟେ ଅଛେ। ଆଉ ଦିନେ ଯଦି ବୁଲି ଆସ୍ଲେ ଆପଣମାନକେ ଦେଖାମି। ଆଜକା ଟାଇମ୍ ହେଇଯାଇଥିଲା ନ ଗାଡ଼ି ପୂଜା ନି କରବାର୍ ତାଲେ। ଇଟା ଆମେ ଇହାଦେ ସାମାନ ଘିନୁଛୁଁ, ମାନେ ଭୋଗ ଖାଇବାର୍ ଲାଗି ଟିକିଟ୍ କଟାଲି, ଆଉ ଇଟା ତାପନେ ସାମାନ ଘିନୁଛନ୍, ପୂଜା ସାମାନ। ଆଉ ଆମେ ଦୁଇ ମାଇ ପିଲା ଇଟା ବୁଲୁଛୁଁ। ବୁଲୁଛୁଁ ବେଲେ ମୁଇଁ ତ ସୁଟିଂ କରୁଛେଁ, ଆରୁ ଇ ଜହ ଏନ୍ଜୟ କରୁଛେ ଦେଖୁନ୍, ଡେଗୁଛେ। ଇତାର୍ ପଛେ ପଛେ ଯେ ଯେ ମୋର୍ ଗୋଡ଼ ହାତ ଗୋଡ଼ ମାନେ ଦରଦ୍ ହେଇଯାଇଛେ। ଇଆଡ଼େ ସିଆଡ଼େ, ସିଆଡ଼େ ସିଆଡ଼େ ଭଙ୍ଗ ଭଙ୍ଗ ପଲେଇ ଯାଉଛେ ପୁରା। ସେ ନାଇଁ ଡରବାର୍ ନ, ମାକଡ଼କେ ବି ନାଇଁ ଡରବାର୍। ତ ହେନ୍ତା ଟାଇମ୍ ହେଇଯାଇଥିଲା ବେଲେ ମୁଇଁ ଆଜକା ଆପଣମାନକେ ନି ଦେଖେଇ ପାରି, ନାହେଲେ ମୁଇଁ ତ ଘରୁ ବହୁତ କିଛି ଭାବିକରି ଆସିଥିଲି ଆପଣମାନକେ ଚାଲ୍ ଧାର୍ ଦେଖାମି, କପିଲ୍ ଧାର୍ ଦେଖାମି, ଆଉ ଉପର୍ ତକ୍ ବି ଚଢ଼ିକରି ଆପଣମାନକେ ଦେଖାମି, ଯେନ୍ତା ଭଲ୍ ଲାଗ୍ବା ବୋଲି ଭାବିଥିଲି, ବାକି ନି ହେଇପାରଲା। ତ ଇଟା ଦେଖୁନ୍, ପୂଜା ସାମାନ ସବୁ ଘିନି ପକାଲେ, ମୋର୍ ଦୁଲ୍ହା, ମାନେ ମୋର୍ ବୁଢ଼ା ହିରୋ। ତ ବୁଢ଼ା ହିରୋ କହିଦଉଛେଁ ବେଲେ ହେନ୍ତା ନାଇଁ ଭାବବ, ତାର୍ ହଜବେଣ୍ଡକେ ବୁଢ଼ା ବୋଲୁଛେ ବୋଲି। ବାକି ଇହାଦେ ଆମେ ଛୁଆ ପିଲା ହେଇ ସାରଲା ପରେ ତ ବୁଢ଼ା ବୁଢ଼ୀ ନ ବଲ। ତ ଇଟା ଦେଖୁନ୍ ମୋର୍ ଗୁଡ୍ଡୁ, ମୋର୍ ଚାଟି, ମୋର୍ ସୁନୁମୁନୁ କେନ୍ତା ଭାଗୁଛେ। ତ ଇନ ଦେଖୁନ୍ ଇଟା ଫୁଲ୍, ଇଟା ଗୁଟେ ଦନାକେ 50 ଟଙ୍କା ପରେ। ତ ଆମେ ଘିନିଛୁଁ କହ। ତ ଇନ ଦେଖୁନ୍ ଗଣେଶ ଭଗବାନ ଅଛନ୍, ଇନିକେ ପଲେଇ ଆସିଛେ, ଜୁହାର କରୁଛେ। ତ ମତେ କହେସି, "ମା ଚଷମା ଧର୍" କହେସି, ଆଉ ଫେର୍ ଦେଖ ଆଉ ଥରେ ପୂଜା କରୁଛେ। ବେଲେ ଇ ଛୁଆଟା ଭକ୍ତିରେ ଯିବା, ମାନେ ବଡ଼୍ ହେଲେ ପୂଜା ପାଠ୍ କରବା ବାଗିର୍ ଲାଗୁଛେ। ତ ଇଆଡ଼େ ବି ଦେଖୁନ୍ ଦୁଇ ମାଁ ପିଲା ଜୁହାର କରୁଛୁଁ। ତ ଇନ ଦେଖୁନ୍ ତାପରେ ଫେର୍ ଜୁହାର କରସି, ଆଉ ହେନ ଯେନ୍ ଗୁରସ୍ ପାଏନ୍ ପଡ଼ିଛେ ସେଟାକେ ଲଗେଇ ହେସି ଦେଖୁନ୍। ମାନେ ଗୁଟେ କିଏ ଶିଖେଇଛେ ବଏଲା ମେତାନ୍, ସେ ମୋର୍ ପୁଅର ହେତେ ବୁଦ୍ଧି ଅଛେ। ତ ଦେଖୁନ୍ ଇଟା ସବୁ ଜୁହାର ଜୁହୁରି କଲା। ଆଉ ଇଟା ଦେଖୁନ୍, ସେ ଯେନ୍ ଆପଣମାନକେ ଯେନ୍ ପାଏନ୍ ବୋହିସି ଝରଣା ବୋଲି ନି କହୁଛେଁ କେଁ, ମାନେ ଇଟା ଝରଣା ଲାଗିଛେ। ତ ଇ ରାସ୍ତାରେ ହିଁ ସେନିକେ ଯାଏସନ୍, ମାନେ ଡଙ୍ଗର୍ ଉପରେ ଚଢ଼ସନ୍ କହ। ତ ଇଟା ଦେଖୁନ୍, ଇଟା ଲୋକ୍ ମାନେ ଇନ ଅଛନ୍, ବାଲ୍ ମାନେ ପକଉଛନ୍। ଆଜ୍ ଗୁଟେ ଚତୁର୍ଥୀ କାଣା ଗୁଟେ ପରେ ଦିନଟିଏ, ତ ହେଥିର୍ ଲାଗି ଛୁଆମାନଙ୍କର୍ ବାଲ୍ ବି ପକଉଛନ୍। ଆଉ ଇନ ହିଁ ଆମର୍ ବାବୁ ଛୁଆର୍ ବାଲ୍ ପକେଇଥିନୁ ଆମେ। ତ ଇଟା ଦେଖୁନ୍, ସେ ପୁରା ନର୍ଦି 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 ପଲଉଛେ, ତାର୍ ପଛେ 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 ମୁଇଁ ଯାଉଛେଁ। ତ ଇଟା ଦେଖୁନ୍, ଫୁଲ୍ ଗୁଟେ ଦନା ଘିନିଛନ୍, ଆଉ ଛିଟ୍ କପଡ଼ାଟେ ଘିନିଛନ୍, ଆଉ ନଡ଼ିଆ, ଏନ୍ତା କାଣା କାଣା ପୂଜା ସାମାନ୍ ଇଟା ଆମେ ଧରିକରି ଯାଉଛୁଁ। ତ ତାପରେ କହେସନ୍, ମୋର୍ ଚେହେରା କେନ୍ତା ଦିଶୁଛେ ଗା କହ, ମାନେ ତେଲିଆ ତେଲିଆ ଦିଶଲା ନା କାଁ ବୋଲିକରି କହେସିଁ ବେଲେ ତାପରେ କହେସନ୍, ନାଇଁ, ଭଲ୍ ଦିଶୁଛୁ କହେସନ୍, ଆଉ ହେଟା ହାତ୍କେ ହେନ୍ତା କରସନ୍। ତ ଆମେ ଇଟା ଦେଖୁନ୍ ଯାଉଛୁଁ ଗାଡ଼ି ନିକେ, ଆମର୍ ଗାଡ଼ି ଲଗେଇକରି ଆସିଥିଲୁ ନ। ତ ଆମର୍ ଆସ୍ବାର୍ ତକ୍ କିନି ବାଭନ୍ ଆଜ୍ଞା ପଲେଇ ଯାଇଥିସନ୍। ବେଲେ ଇଟା ଦେଖୁନ୍, ମୋର୍ ଚାଟି ଲାଗି ମୁଇଁ ବଲାଟେ ଘିନି ଦେସି ଆଉ ଇ ଗାଡ଼ି ଘିନି ଦେସି, ରିମୋଟ୍ ବାଲା ଗାଡ଼ି କହେସି ତାପରେ। ତ ଆମେ ଯେହିଁ ଗଲେ ବୁଲି ଗଲେ କିନି ସେ ତାକେ କିଛି ଦରକାର୍ ନାଇଁ, ଖାଲି ଗାଡ଼ି ଦରକାର୍। ସେ ଖାଲି ଗାଡ଼ି ଚଲାସି, ଖେଲସି କହ ବେଲେ ତାକେ ଗାଡ଼ି ଦରକାର୍। ତ ଇଟା ଦେଖୁନ୍, ଇମାନେ ହସୁଛନ୍ ଆରୁ ଭିଡିଓ ବନାସ କେଁ ବୋଇଲି ଆରୁ ତାପରେ ହେଟା ଟାଟା କରିଦେଲେ। ତ ଇଟା ଦେଖୁନ୍, ତାପରେ ସେନୁ ପଲେଇ ଆସ୍ନୁ ଆମର୍ ବାବୁ ଲାଗି ଗାଡ଼ି ଘିନିକରି। ତ ଆମର୍ ବାବୁର୍ ବାପାକେ କହେସି ମୁଇଁ, ଯ ଯାହାକୁ ହେଲେ ବାଭନ୍ ଗୁଟେକେ ଧରି ଆନବ ଜଲ୍ଦି, ପୂଜା କରିଦେମା। ଆଉ ଭୋଗ ଖାଇବାର୍ ଟାଇମ୍ ହେଲାନ ବି, ଯଦି ପଛେ ଲେଟ୍ ହେଇଗଲେ ନି ମିଲେନ, ତମେ ଯେନ୍ କଟେଇଛ ପଇସା ବେକାର୍ କହେସିଁ ବେଲେ ତାପରେ ଯାଏସନ୍ ଆଉ ଇମନ୍କେ ଆନସନ୍, ଇ ବାଭନ୍ ଆଜ୍ଞାକେ ଆନିକରି ଆସନ୍। ତ ଦେଖୁନ୍, ଇଟା ଆମର୍ ଗାଡ଼ିର ପୂଜା ଷ୍ଟାର୍ଟ ହେଇଗଲାନ, ଇହାଦେ ଇନ କରୁଛନ୍ ତାପରେ। ତ ଦେଖୁନ୍, ଗାଡ଼ି ତ ଆନଲେ ଯେନ୍ତା ହେଲେ ବି ପୂଜା କରବାଟା ଜରୁରୀ ଏ। ବିଶ୍ୱକର୍ମା ବାବା ଆନ୍, ଯେହେତୁ ବିଶ୍ୱକର୍ମା ଆନ୍ ବଲ, ବିଶ୍ୱକର୍ମା ବାବା ଆନ୍ କହୁଛେଁ। ତ ଇତାର୍ ଦେଖ, ପୁରା ପୂଜା ପାଠରେ ଜହ ତାର୍ ମନ୍। ଇ ଆମର୍ ବାବୁ ଚପଲ ଖୁଲିଦେଲେ, ମାନେ ତାର୍ ବାପା ଚପଲ ଖୁଲିଲେ ବେଲେ ସେ ବି ତାର୍ ବୁଟ୍‌କେ ଖୁଲିଦେଲା ସେନ। ଆଉ ଇହାଦେ ଇଟା ଦୁଇ ବାପ ପୂଜା କରସନ୍ ବେଲେ ମୁଇଁ ସୁଟିଂ କରୁଛେଁ। ତ କିଏ ଗୁଟେ ଦୁକାନ ଆସ୍ଲାନ ବାଗିର୍ ଲାଗୁଛେ, ମୁଇଁ ଦେଇକରି ଆସେଁ, ଫିର୍ ଆପଣମାନଙ୍କର୍ ସାଙ୍ଗେ କଥା ଲାଗମି। ତ ଇଟା ଦେଖୁନ୍, ଦୁଇ ଜଣ ପୂଜା କରୁଛନ୍ ଆଉ ଛିଟ୍ କପଡ଼ା ଇଟା ଆନିଛନ୍ ବେଲେ ମୁଇଁ ତାହାକୁ କହେସିଁ ଯେ ଲାଖ୍ ଚୁଡ଼ି ଦୁଇଟା ନେଇ ଆନିଥିତ କେଁ, ବାନ୍ଧି ଦେଇଥିତ, ଭଲ୍ ଲାଗିଥିତା କହେନି ଯେ ସେମାନେ କହେଲେ, ତୁଇ ତ କିଛି କହେବାର୍ ନି ଗା, ଆରୁ ଭିଡିଓ ବନଉଛୁ ଆର୍ ନି ଆନିଥିତ କେଁ ବୋଲି କହୁଛୁ ବୋଲି ତାପରେ କହେସନ୍। ତ କିଛି କଥା ନାଇଁ, ଫେର୍ ଦିନେ ଗଲେ ଘିନିକରି ନିଜେ ବାନ୍ଧିଦେମା ଆମେ ବୋଲି ତାହାକୁ କହେସିଁ। ତ ଇଟା ଦେଖୁନ୍, ଆଉ ଗୁଟେ ଏନ୍ତା ଲାଲ୍ କପଡ଼ା ନେଲେ ଆଉ ସେ ଯେନ୍ ଡ୍ରାଇଭିଂ କରସନ୍ ସେଠାନେ ହିଁ ବାନ୍ଧିଦେଲେ। ଆଉ ଇଟା ଦେଖୁନ୍, ତ ନା କେନା ବୋଇଲେ ଆଉ ଇଟା ପୂଜା ଚାଲିଛେ। ତ ଇ ଦେଖ, ଜୁହାର କର୍ମି ବୋଲି ମତେ ଫେର୍ ଚଷମାକେ ଦେଇଦେସି। ପୁରା ଚଷମା, ପ୍ୟାଣ୍ଟ ସାର୍ଟ ତାର୍ ବହୁତ ଫେଭରେଟ୍ ଏ। ଆଉ ମୁଇଁ ଯଦି ସବୁବେଲେ ନାଇଟି ପିନ୍ଧସିଁ କହ, ମୁଇଁ ଘରେ ଥିସି ବେଲେ, ତ ଶାଢ଼ୀ ସୁଢ଼ା ପିନ୍ଧସିଁ ବେଲେ ତାପନେ କେଁ କହେସି, "ମା, ଯିମା, ଯିମା ରେ, ଯିମା" କହୁଥିସି। ଆଉ ନାଇଁ ବେଟା, ନାଇଁ ଯାଉଁ, ମୁଇଁ ଇଟା ଭିଡିଓ ବନାମି, ରିଲ୍ସ ବନାମି କହେସି ବେଲେ, "ଭିଡିଓ ବନାବୁ?" କହେବା। ଆଉ ଯଦି ଯିମା କହିଦେଲେ କିନି, ସେ ପୁରା ପ୍ୟାଣ୍ଟ ସାର୍ଟ ତାର୍ ଲାଗି ବାଛି ବାଛିକି ରଖବା, ଇଟା ପିନ୍ଧମି, ଇଟା ପିନ୍ଧମି ବୋଲିକରି ପୁରା ଗଡରେଜ୍‌କେ ପୁରା ସେ ଖରାପ୍ କରିଦେସି। ଯେତ୍କି ସଜେଇକି ରଖୁଥିବ, ସେ ସେତ୍କି ଉଜଡ଼େଇ ଦେସି। ତ ଇଟା ଦେଖୁନ୍, ଆରତି ଚଲୁଛେ ଇହାଦେ ଆଉ ମନ୍ତ୍ର ବି। ତ ଇଟା ମନ୍ତ୍ର ପଢୁଛନ୍ ଆଉ ଆଲତି ବି ହଉଛେ ଦେଖୁନ୍। ତ ଇହାଦେ ତାପନେ ଫିର୍ ସିନ୍ଦୁର ଲଗାସନ୍, ମାନେ ସବୁଆଡ଼େ ଗାଡ଼ିର ମଝି ଆଉ ଯେନ୍ ଲାଇଟ୍ ଜଲସି ସେ ତରା ତରା ବି। ତ ଇନ ପଚରାସନ୍, ଲେମ୍ବୁ ଆନିଛ କି ନି ବୋଲିକରି, ମାନେ ପୂଜା କଲେ ତ ଲେମ୍ବୁ ଚକାରେ ଦେଇକରି ଚେକାବାର୍ଟା ଜରୁରୀ ଏ ବୋଲିକରି ବାଭନ୍ ଆଜ୍ଞା କହେସନ୍ ବେଲେ ଆମର୍ ବାବୁର ବାପା କହେସନ୍, ଇନ ମିଲବା କି ନି ଆଜ୍ଞା, ମୁଇଁ ତ ଭୁଲିଗନି ଲେମ୍ବୁକେ ବୋଲି। ମୁଇଁ ବି ତାହାକୁ କହିଥିସି, ଦେଖ ଯଦି ଗାଡ଼ି ପୂଜା କରି ଯିମା ବେଲେ ଲେମ୍ବୁ ଯେନୁ ବି ଖୋଜିକରି ଆନବ, ଚକାରେ ଦେଇକରି ଚେକାସନ୍, ଭଲ୍ ଏ ବୋଲିକରି ତାହାକୁ କହେସିଁ ବେଲେ ସେମାନେ ହଁ କହିଥିସନ୍, ବାକି ଭୁଲି ଯାଇଥିସନ୍। ତ ସେନ ଏନ୍ତା ଠେଲା ଗୁଟେ ଲାଗିଥିସି, ମାନେ ଗୁପଚୁପ୍ ଠେଲାନ ଲେମ୍ବୁ ରଖିଥିସନ୍ ସେମାନେ, ଯେନ୍ ମୁଢ଼ି ମୁଢ଼ା ବନାଲେ ଦେସନ୍ କିନି ବେଲେ ସେଥିର୍ଲାଗି ସେମାନେ ଲେମ୍ବୁ ରଖିଥିସନ୍ ବେଲେ ଆମର୍ ବାବୁର୍ ବାପା ଯାଏସନ୍ ଆଉ ସେନୁ 40 ଟଙ୍କା ଦେସନ୍ ଚାର୍ଟା ଲେମ୍ବୁକେ, 10-10 ଟଙ୍କା, ଆଉ ସେଟା ଆନିକରି ଆଏସନ୍। ତ ଇଟା ଦେଖୁନ୍, ଭିତରେ ବି ସିନ୍ଦୁର ଲଗେଇକରି ପୂଜା କରୁଛନ୍ ମନ୍ତ୍ର ପଢ଼ିକରି, ମାନେ ଭଲ୍ ଲାଗଲା କହ ପୂଜା କରାନ ଯେ। ଆଉ ଇଟା ଦେଖୁନ୍, ବଢ଼ିଆ ପୂଜା କଲେ ତାପରେ ଆମର୍ ବାଭନ୍ ଆଜ୍ଞା। ତ ଆମର୍ ଚାଟିକେ ଦେଖୁନ୍, ତାର୍ ବାପା ଯେନ୍ତା କରୁଛନ୍ ସବୁ ଫଲୋ କରୁଛେ ସେ। ତ ମୁଇଁ ଇନ ହସେ ବି ପାରଲେ ଯେ ତାର୍ ବାପା କହେସନ୍, "କାଏଁ ଯେ ହସୁଛୁ ରେ, ମନ୍ତ୍ର ପଢ଼ା ହଉଛେ" କହେସନ୍ କଲେ କଲେ, ଆଁଖ୍ ମିଟକା ମାରିକରି। ତ ଲାଷ୍ଟକେ କିନି ବାଭନ୍ ବି ହସନ୍। ଆମର୍ ପୁରା ବୋର୍ ତିନି ମେ ବି ଲାଗେନି, ପୁରା କମେଡ଼ିଆ ଟାଇପ୍ର ହଉନ। ମୁଇଁ ତ ସୋର୍ କରି କରି ହସୁଛେଁ, ଦେଖୁନ୍ ଭିଡ଼ିଓରେ ବି ଭଏସ୍ ଓଭର୍ ଦଉଛେଁ ଆଉ ହସୁଛେଁ। ତ ଇଟା ଦକ୍ଷିଣା ଦେସନ୍ 251 ଟଙ୍କା, 251 ଟଙ୍କା ଦେସନ୍ ଦକ୍ଷିଣା ଆଉ ନଡ଼ିଆ ଫଟାସନ୍ ବାଭନ୍ ଆଜ୍ଞା ବେଲେ ନଡ଼ିଆ ବଢ଼ିଆ ବାହାରସି ବେଲେ ଦୁଇଟା ଟିକେ ହସା ହୁସି ହେସନ୍। ଆଉ ଇଟା ଫୁଲ୍ ଦଉଛନ୍, ତୁଇ ବି ତୋର୍ କାନେ ଖୁଚିଅ ଆଉ ବାବୁ ଛୁଆକେ ବି ଖୁଚି, କାନେ ଖୁଚି ଦେ ବୋଲିକରି କହେସନ୍ ବେଲେ ଇଟା ଦେଖୁନ୍ କାନେ ଖୁଚି ଦଉଛନ୍। ଖୁଚୁଥିସନ୍ ଯେ ବି ସେ ଫୁଲ୍ ପଡ଼ି ଯାଏସି ବେଲେ, ଦେଖ ତ ତୁମର୍ ହାତେ ଫଲ୍ ନାଇନ କେଁ ଗୋ କହେସି ବେଲେ, ତୁଇ ତ ମତେ ସବୁବେଲେ କହେସୁ ଗା, ସବୁ କଥା ତୁଇ ବୋଲିକରି କହେସନ୍ କହ। ତ ଇଟା ସରିଗଲା ପୂଜା। ତ ତାପନେ କହେସନ୍ ଗାଡ଼ିକେ ସିଆଡ଼େ ସାଇଡ଼୍ରେ ଲଗେଇ ଦିଅ ବୋଲିକରି। ତ ଇଟା ଦେଖୁନ୍, ଚାରିଟା ଲେମ୍ବୁ ଚାରି ଚକାରେ ଦେଇ ଦେଇଛନ୍ ଆଉ ଇନ ଇହାଦେ ଲେମ୍ବୁ ଚେକାବେ। ପୁରା ବଡ଼୍ ବଡ଼୍ ସାଇଜ୍ର ଲେମ୍ବୁ ଏ, 40 ଟଙ୍କା ଦେଲେ ତ ଦେଲେ ବଲ। ତ ଇହାଦେ ଗାଡ଼ି ବେକ୍ କରି କରି ନେଇକରି ସେ, ମାନେ ଯେନ୍ ଗେଟ୍ରେ ନି ଢୁକନୁ କାଁ, ଗେଟ୍ର ସିଆଡ଼େ ରଖିଦେବେ। ଇଆଡ଼େ ରଖବାର୍ ଲାଗି ମନା କରୁଛନ୍, ପୁଲିସ୍ ମାନେ ବି ଅଛନ୍, ଇନ ନାଇଁ ରଖ, ଜଲ୍ଦି ସେ ଜଲ୍ଦି ପୂଜା କର ଆଉ ବାହାର୍ କର, ଆଜ୍ କଲେକ୍ଟର ଆଜ୍ଞା ଆସ୍ବେ ବୋଲିକରି କହେଲେ ବେଲେ ଇଟା ଆମର୍ ବାବୁର୍ ବାପା ଗାଡ଼ି ବେକ୍ କଲେ ଆଉ ଦେଖୁନ୍ ପୁରା ଡାଇରେକ୍ଟ ସେ ଗେଟ୍ ପାର୍ କରିଦେବେ ଆଉ ସେନୁ ରଖିକରି ଆଏସନ୍ ବେଲେ ତ ଆମେ ଇନ ଦୁଇ ମେ ପିଲା ଇଟା ତାହାକୁ ଜୁଗିଥିସୁଁ। ତାପନେ ସିଆଡ଼େ ଗାଡ଼ି ହେଟା ଗେଟ୍ ବାହାନ୍ୟା ରଖିଦେବେ ଆଉ ଆସ୍ବେ ବେଲେ ତ ଆଏସନ୍ କି ଆମେ ପଲେଇ ଆସୁଁ। ଇଟା ଦେଖୁନ୍ ଭୋଗ ଖେଇ, ତ ଇନ ଭୋଗ ପୁରା ମସ୍ତେ ଦେସନ୍ ଆଉ ବଢ଼ିଆ ଲାଗ୍ସି। ତ ଦେଖୁନ୍ ଇଟା ଆମେ ସମସ୍ତେ ବସିଛୁଁ, ସମସ୍ତେ ବେଲେ ଯେତ୍କି ଲୋକ୍ ଆସିଥିଲେ ମନ୍ଦିର୍ କହ, ସମସ୍ତେ ଇଟା ବସିଛନ୍ ଆଉ ଆମେ ବି ବସିଛୁଁ। ବେଲେ ଇନ ଆମେ ତିନି ମେଇ ପିଲା ଅଲଗା ଅଲଗା ହେଇଯାଏସୁଁ, ତାର୍ ବାପା ସିଆଡ଼େ ବସସନ୍ ଆଉ ଆମେ ଦୁଇ ମେଇ ପିଲା ଇଆଡ଼େ ବସସୁଁ। ତ ଆମର୍ ବାବୁ ଛୁଆର୍ ମନ୍ ଟିକେ ଠିକ୍ ନି ରୁହେ, ତାର୍ ବାପା ସାଙ୍ଗେ ବସବାର୍ ଲାଗି ଇଚ୍ଛା କରୁଥିସି। ସେ ତାର୍ ବାପାକେ ହିଁ ଜହ ପସନ୍ଦ କରସି ଆଉ ବାପାର ଶାଲୀ ଛୁଆ ଏ। ତ ଇଟା ଇ ଯୁଡ଼େ ଛୁଆ ବସିଛନ୍ କିନି, ଇଟା ଗୁଟେ, ସେଟା ଗୁଟେ, ଗୁଟେ ତାର୍ ମା ପାଖେ, ଗୁଟେ ତାର୍ ବାପା ପାଖେ, ବେଲେ ମୋର୍ ପୁର୍ ମନ୍ ଟିକେ ଇନ ଦୁଃଖ୍ ହେଇଯାଏସି। ତ ଦେଖୁନ୍, ଇଟା ମୁଇଁ ତାକେ ବୁଝଉଥିସି ଆଉ ଆଗ୍ କ୍ୟାମେରା କରସି ହସ୍ବା ବୋଲିକରି, ତ ସେ ତଥାପି ନାଇଁ ହସେ କହ। ତ ଇନ କିନି ମୁଇଁ ଆଗ୍ କ୍ୟାମେରା କରି କରି ବି ମୁଇଁ କହିପାରିଥିତି ମୋର୍ ଭଏସ୍ରେ ଯେ, ଦେଖ ଆମେ ଇଟା ଭୋଗ ଖାଇ ଆସିଛୁଁ ବୋଲିକରି, ବାକି ଇନ କଥା ହେଲେ କିନି ଲିପଷ୍ଟିକ୍ ଲାଗିଯାଏସି, ତାର୍ ମାନେ ଲିପଷ୍ଟିକ୍ ହଟି ଯାଏସି। ତ ଇଟା ଦେଖୁନ୍ ବସିଛନ୍ ଗୁଟେ ଗ୍ରୁପ୍, ତ ଦେଖୁନ୍ ଲିପଷ୍ଟିକ୍ କେନ୍ତା ଲାଗୁଛେ, ହଲୁଛେ, ହେଥିର୍ ଲାଗି ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ନା ଭାବୁଥିଲି ଇନ ମୁଇଁ ମୋର୍ ନିଜର୍ ଏନ୍ତା ଆଗ୍ କ୍ୟାମେରା କର୍ମି ଆଉ କଥା ଲାଗମି ଆପଣମାନଙ୍କର୍ ସାଙ୍ଗେ ବୋଲି, ବାକି ନି ହେଲା, ଲିପଷ୍ଟିକ୍ର କାରଣ୍ ଲାଗି ନି କଥା ହେଇ ହେଲା। ତ ଇମାନଙ୍କର୍ ନାଁ କିନି ଅଞ୍ଜଲି ଏ। ତ ଇନ ଇଟା ଇମାନଙ୍କର୍ ସାଙ୍ଗେ ମୁଇଁ ମକର ବସ୍ସି, ଦେଖୁନ୍ ହସା ହସି ହଉଛୁଁ। ତ ମୁଇଁ ତାହାକୁ କହେସିଁ, ଦେଖୁନ୍ ମକର, ତୁମର୍ ମକର ତ ଖାନା ଷ୍ଟାର୍ଟ କରିଦେଲେନ, ଖାଉଛନ୍, ଆମେ ଇଟା ଦେଖୁଛୁଁ ତାହାକୁ, ସେମାନେ ଆମର୍ ଆଗେ ଆଗେ ଖାଉଛନ୍ ବୋଲିକରି ଇଟା ତାକର୍ ସାଙ୍ଗେ କଥା ହଉଥିସି ଇମାନଙ୍କର୍ ସାଙ୍ଗେ। ଇମାନଙ୍କର୍ ନାଁ ବି ଅଞ୍ଜଲି ଆଉ ମୋର୍ ନାଁ ବି ଅଞ୍ଜଲି। ବେଲେ ଆମର୍ ବାବୁର୍ ବାପା ଡାକସନ୍ ମତେ, "ଏ ଅଞ୍ଜଲି, ବାବୁକେ ପଠା" କହେସନ୍ ବେଲେ କିନି ସେମାନେ ଶୁନି ପକାସନ୍, "ଆଉ ତୁମର୍ ନାଁ ବି ଅଞ୍ଜଲି" କହେସନ୍ ବେଲେ, "ହଁ, ମୋର୍ ନାଁ ବି ଅଞ୍ଜଲି ଏ" କହେସିଁ ବେଲେ, "ଚାଲ ଆଜ୍ ନୁ ମକର ବସ୍ମା" କହେସନ୍। ଆଉ ଇଟା ଦେଖୁନ୍, ଇଟା ମୋର୍ ମକର ମାନେ ଆନ୍ ହାତ୍ ହଲାସନ୍ ଆଉ ତୁମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରମୁ, ତୁମର୍ ଚ୍ୟାନେଲ୍ର ନାଁ କାଣା କହେସନ୍ ବେଲେ ମୁଇଁ ତାହାକୁ କହେସିଁ। ତ ମୁଇଁ ତାହାକୁ ବତାସି, ମୋର୍ ଚ୍ୟାନେଲ୍ର ନାଁ ଅଞ୍ଜଲି ସମ୍ବଲପୁରୀ ବ୍ଲଗ୍ କହେଲେ ପଲେଇ ଆସ୍ବା, ସର୍ଚ୍ଚ ମାରବ ଆଉ ତମର୍ ମନକର୍ ମାନେ ତମର୍ ଭିଡ଼ିଓ ମୁଇଁ ଛାଡ଼ମି, ତମକୁ ଯେନ୍ ଭିଡ଼ିଓ ବନଉଛେଁ ସେଟା ଛାଡ଼ମି, ଦେଖବ କହେସିଁ ବେଲେ ହଁ କହେସନ୍। ତ ସିଆଡ଼େ ଦେଖୁନ୍, ଖାନା ଇଟା ଦେତେ ଲଉଛନ୍। ତ ଯେନ୍ ଯେନ୍ ଆଡ଼୍ ପଡ଼ିଛେ କିନି ସେମାନେ ଖାଉଛନ୍। ତାର୍ ବାପା କହୁଛନ୍ ଯେ ଇ ଆମର୍ ବାବୁ କିନି ମୁହୁଁକେ ପୁରା ଓଲ୍ମେଇ ଦେଇଛେ ନ। ଖାଲି ସେ ବାପା ନ ବସ୍ମି, ବାପା ନ ବସ୍ମି ବୋଲି କହୁଥିଲା। ତ ଇଟା ଦେଖୁନ୍, ଭାତ୍ ଆସୁଛେ, ଭାତ୍ ପଡ଼ବା ଇହାଦେ ଆମର୍ ନ। ବେଲେ 1 ବଜି ଯାଇଥିଲା ନ, 1 କି 1:30 ବଜି ଯାଇଥିଲା ନ, ଭୋକ୍ ବି ଲାଗି ଯାଉଥିଲା ନ। ବେଲେ କେତେବେଲେ ପଡ଼ତା, କେତେବେଲେ ପଡ଼ତା ବାଗି ଲାଗୁଥିଲା ମନ୍। ତ ଇହାଦେ ଇଟା ଭାତ୍ ପଡ଼ବା। ବେଲେ ଆମର୍ ବାବୁର୍ ବାପା ତ ଖାଇବାର୍ ଷ୍ଟାର୍ଟ କରିଦେଇକରି ଇଟା ଡବଲ୍ ବି ମାଙ୍ଗବେ ବାଗି ଲାଗୁଛେ କହ। ତ ଦେଖୁନ୍, ଦୁଇଟା ଖଲି ପଡ଼ିଛେ ଆମର୍, ଚାଟି ଆଉ ମୋର୍। ତ ଇଟା ଭାତ୍ ଦଉଛନ୍ ଇହାଦେ। ଆଉ ଇନ କିନି ଭୋଗ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଯେବେ ବି ନରସିଂହନାଥ ଆଇଲେ ଭୋଗ ଖାଇବାର୍ ଲାଗି ଚେଷ୍ଟା କରବେ। ଆଉ ଆଘ ହି ଖାଇବେ, ପଛେ ନି ଖାଇବେ। ପଛେ କାଣା ହେସି କିନି ଜହଟେ ଭିଡ଼୍ ହେଇଯାଏସନ୍। ଆଉ ଯେନ୍ ଖାଇଥିସନ୍ ଯେ ଟିକେ ମାନେ ପୁଛାପୁଛି କରିଥିଲେ ଚପ୍ ଚପ୍ ଲାଗଲେ ଟିକେ ଭଲ୍ ନାଇଁ ଲାଗେ କହ। ମୋର୍ ହିସାବେ କହ, ଆପଣମାନକେ କେନ୍ତା ଲାଗ୍ସି ଯେ, ମତେ ହେନ୍ତା ଏ। ତ ମୁଇଁ ତ ଯେନ୍ ପ୍ରକାର ଲାଇନ୍ ଲାଗିଥିଲେ କିନି ମୁଇଁ ଭାବଲି ଯାହା ବି ହଉ ଆମେ ଆଘ ଖାଇନୁ, ନାହେଲେ ଆଜ୍ ଖାଇ ନି ପାରିଥିତାନ ଗୋ ବୋଲିକରି ଆମର୍ ବାବୁର୍ ବାପା ସାଙ୍ଗେ କଥା ହେସୁଁ ଦୁଇ ଲୋକ୍। ତ କେତେ ଲାଇନ୍ ଲାଗିଥିଲେ ଆପଣମାନକେ ଦେଖାମି ଖାଇ ସାରଲା ପରେ। ତ ଇନ ଦେଖୁନ୍, ତରକାରୀ ଦେଇଥିଲେ ଆମକେ, ମୁଗ୍ ଦାଏଲ୍ ଆଉ ଆଲୁ, ଚନା, କାଣା ପୁଟଲ୍ କରି ଏନ୍ତା ତରକାରୀ ବନେଇଥିଲେ ଆଉ ଭେଣି ଖଟା ଆଉ ଖିରି ପାଏସ୍, ପୁରା ବହୁତ ବଢ଼ିଆ ଲାଗୁଥିଲା ଖାନା। ତ ଦେଖୁନ୍, ଇତାର୍ ମୁହୁଁ ତ ସେ ବାପା ନିକେ ହିଁ ଖାଲି ଯିମି ବୋଲୁଛେ, ତାର୍ ବାପା ନିକେ। ତ ଇଟା ଖାଇ ଖୁଆ ସାରିଦେନୁ ଆମେ, ଆଉ ଇଟା ପଲେଇ ଆସ୍ନୁ ଇହାଦେ ହାତ୍ ଧୋଇବାର୍ ଲାଗି, ଅଞ୍ଚବାର୍ ଲାଗି। ବେଲେ ଦେଖୁନ୍, ଦୁଇ ମାଇ ପିଲା ତ ଆମେ ଆଘୁ ବାହାରନୁ, ଇମାନେ ପଛେ ବାହାରଲେ। ଆଉ ଇଟା ଦେଖୁନ୍, ପୁରା କେତେଟେ ଭିଡ଼୍ ହେଇଛନ୍। ଆଉ ମତେ ଟିକେ ଲୁକର୍ ସାମନାରେ ଖାଇବାର୍ ଲାଗି ଲାଜ୍ ଲାଗ୍ସି କହ, ବେଲେ ମୁଇଁ ହେନ୍ତି ଖାଏନି, ବେଶୀ ନି ଖାଇ। ମାନେ ବେଶୀ ବେଲେ କିନି ଟିକେ ଲାଜେ ଲାଜେ ଖାଇଛେଁ, ପୁରା ହେନ୍ତା ପେଟ୍ ପୁରଲା ବାଗି ମୋର୍ ନି ଲାଗୁଥାଇ। ତ ଇଟା ଦେଖୁନ୍, କେତେ ଭିଡ଼୍ ଲାଗିଛନ୍ ଭୋଗ ଖାଇବାର୍ ଲାଗି। ତ ଆମେ ଯାହା ବି ହଉ ଆଘ ଗନୁ ବୋଲି ଭଲ୍ ଖାଏନୁ ଆଉ ଭଲ୍ସେ ବାହାରନୁ। ଇହାଦେ ଇଟା ଯେତ୍କି ଲୋକ୍ ଯିବେ ପୁରା ଠେଲା କୁଚା ଠେଲା କୁଚା ହେଇ ହେନ୍ତା ହିଁ ଖାଏବେ, ଆଉ ଅଧା ଲୋକ୍ ଖାଇ ପିଇ ନି ପାରନ୍, ସରିଯାଏସି। ତ ଯିଏ ବି ଆଏବ ଆଘ ହିଁ ଖାଏବାର୍ ଲାଗି କୋସିସ୍ କରବ କହୁଛେଁ ମୁଇଁ। ତ ଇ ଦେଖୁନ୍, ପୁରା ସବୁଆଡ଼େ ବୁଲୁଛେ ଖାଲି ଗୁଡ଼େ, ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ନର୍ଦୁଛେ, ଚଷମାକେ ହାତେ ଧରିଛେ। ଆଉ ତ ଆମେ ଇହାଦେ ଯାଉଛୁଁ ବାହାରକେ, ଟିକେ ବୁଲମୁ ଆଉ ତିନି ମାଇ ପିଲା ଟିକେ ଫଟୋ ଫୁଟା ଉଠାମୁ ବୋଲି ଭାବଲୁ। ଆଉ ଇଟା ଦେଖୁନ୍, ଆମେ ଯାଉଛୁଁ। ତ ଇମାନେ କିନି ଆମର୍ ଗାଁର୍ ଆନ୍, ଇଟା ହସ୍ବେ ଇହାଦେ ଦେଖୁନ୍। ତ ତମେ କିନି ୟୁଟ୍ୟୁବରେ ଆସ୍ବ, ତମକେ ୟୁଟ୍ୟୁବରେ ସଭେ ଦେଖ୍ବେ ବୋଲି କହେସି ବେଲେ ସେମାନେ ହଁ କରିଥିସନ୍। ତ ଇହାଦେ ଚାଲୁନ୍ ମୋର୍ ମକର ମାନକର୍ ସାଙ୍ଗେ ଟିକେ କଥା ଲାଗି। ତ ଇନ ଦେଖୁନ୍, ଇମାନେ ଖାଇସାରଲେ ଆଉ ଇଟା ଇନ ବସିଛନ୍ ବେଲେ ଆମେ ଯାଉଛୁଁ ନ ମକର ବୋଲି କହେମି। ଆମେ ଯାଉଛୁଁ ନ। ଠିକ୍ ଅଛେ। ରବିବାର ଦିନ 10 ବଜେକେ। ହଁ। ତମର ସାନ ମକର ଦେଖିଲେ ବଡ଼ ମକରକେ ସବୁ କହେମା। ଠିକ୍ ଅଛେ। ଦେଖ, ଟିକେ ହାଏ କରିଦିଅ, ତମେ ୟୁଟ୍ୟୁବରେ ଦେଖବ ପରେ। ହେଲେ ହାଏ କରିଦିଅ। ହଁ। କିଛି କହ। ହଁ, ସବସ୍କ୍ରାଇବ କରବ। ନା, ନା ଧରେ ତ। ହାଏ, ହାଏ। ଠିକ୍ ଅଛେ, ହେଁ। ଆଉ ଫେର୍ କେଭେ ଆସ୍ଲେ ଭେଟ୍ ପଡ଼ମା? ହଁ, ହଁ, ଠିକ୍ ଅଛେ। ତମେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କଲେ ତ ତମେ ଆମେ ସବୁଦିନେ ଭେଟ୍ ଘାଟ। ଏ କିନି ସକାଲ ପାଇଲେ। ଚାଲ୍ ରେ। ଆ। ମା। ଖାଇଲା ଖୁଆନି। ମୋର୍ ହାତେ ଖୁଆନି। ଠିକ୍ ଅଛେ, ମକରା ଯାଉଛୁ ନା, ହେଁ? ହଁ। ତ ଇଟା ଦେଖୁନ୍, ମୋର୍ ମକରା ମନକେ ଯାଉଛନ ବୋଲି ଆମେ ଇଆଡ଼େ କହିକରି ପଲେଇ ଆସୁଁ। ଆଉ ଇଟା ମୋର୍ ଚାଟି ଦୁଲି ବସ୍ମି କହେସି ବେଲେ ଇଟା ତାର୍ ବାପା ଦୁଲି ବସଉଛନ୍। ତ ସେମାନେ କିନି ମୋର୍ ମକରା ମାନେ ବହୁତ ବଢ଼ିଆ ଲୋକଆନ୍, ବହୁତ ବଢ଼ିଆ ଲାଗଲା ତାକର୍ ସାଙ୍ଗେ ମିଶିକରି। ଆଉ ଯେତେବେଲେ ଆମେ ଭୋଗ ଖାଇ ଗନୁ କିନି ସେନ ଜାଗା ହେଇନିଥିଲା, ତ ସେମାନେ ଟିକେ ଟିକେ ଘୁଚିକରି ମତେ ସେନ ଜାଗା ଦେସନ୍। ଆଉ ମୋର୍ ସାଙ୍ଗେ ଚିହ୍ନାର୍ ଜନାର୍ ହେସନ୍, ମକର ବସନ୍, ବହୁତ ବଢ଼ିଆ ଲାଗ୍ସି। ତୁମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେମୁ, ତୁମର୍ ଭିଡ଼ିଓକେ ଦେଖ୍ମି ବୋଲିକରି କହେସନ୍। ଉପରେ ବହୁତ ବଢ଼ିଆ ଲୋକଆନ୍, ଭଲ୍ ଲାଗଲା ତାକର୍ ସାଙ୍ଗେ ମିଶିକରି। ତ ଇଟା ଥିଲା ନରସିଂହନାଥ। ନରସିଂହନାଥ ଗାଡ଼ି ପୂଜାର ଭିଡ଼ିଓ। ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରିଦେବ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ମାନଙ୍କର ସାଙ୍ଗେ ସେୟାର କରିଦେବ। ଇନ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ, ଦେଖା ହେମା ନେକ୍ସଟ ବ୍ଲଗ୍ରେ, ରଖୁଛେଁ, ଟାଟା। ତ ଦେଖୁନ୍ ମୋର୍ ଚାଟି କେନ୍ତା ଡେଗୁଛେ।